ହରି ଶ୍ରୀ ହରି। ତାଡ଼ି ଦେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତ ପରଂ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ମାତା ହେଞ୍ଚ ସରଳା ଦେବୀ ଗୋ, ପିତା ଯେ ପରମେଶ୍ୱର। ସାକ୍ଷାତେ କମଳ ଦେବୀ ମା, ମମ କଣ୍ଠେ ବିଜେ କର। ଜେନା ଗୋ ମାମୁଁ। ପହେଲା କାହାକେ ଡାକ ଦେଲେ ଶୁନବେ ପିଲା? ଡାକ ଗୋ ସେ ଖାରମାଖୁ କେ। ସେ ଖାରମାଖୁ ବେଲେ କିଏ ଗୋ? ଡାକ, ବାବାକେ ଡାକ, ବାବାକେ। ସେ ବାବାକେ ଡାକ ଦେଲେ ଶୁନବେ? ଫିକେ ହେବେ, ଫିକେ ହେବେ ଗୋ। ସତେ ବୋଲୁଛ ମାମୁଁ? ହୋଏ, ହୋଏ। ଏ ମା ହେ ତାରି ନାରୀ ନା ହେ ତାରି ନାନା। ତାରି ନାରୀ ନାରୀ ତାରି ନାରୀ ନା, ହେ ତାରି ନାନା, ତାରି ନାରୀ ନା। କେନେ ପିଲା? ଶୁନବେ ଗୋ, ଡାକ ବାବାକେ ମନ ଧ୍ୟାନ ଦେଇକରି। ଡାକ ଦେଲେ ଶୁନବେ? ହଏ, ହଏ। ସତେ ବୋଲୁଛ ମାମୁ? ହଁ, ହଁ। ବେଲେ ଡାକ ଦେମା ନାଇଁ କେଁ? ହଁ। ମା ତୋର ଗୁଡ଼ି କେସି। ଆଗୋ ମା ଡାକୁଛେ ବସି। ମା ତୋର ଗୁଡ଼ି କେସି ଡାକୁଛେ ବସି। ମା ବୋଲି ଧରୁଛେ ତୋର ନାଁ। ମା ଗୋ ମୋର୍ ତାରିଣୀ ମା, ମୋର୍ ମା ଗୋ, ମା ଗୋ ମୋର୍ ତାରିଣୀ ମା। ବେଲେ ଯିମା ନି କେଁ ଗୋ ମାମୁ? ମା ତୋର ଗୁଡ଼ି କେସି। ଆଗୋ ମା ଡାକୁଛେ ବସି। ମା ତୋର ଗୁଡ଼ି କେସି ଡାକୁଛେ ବସି। ମା ବୋଲି ଧରୁଛେ ତୋର ନାଁ। ମା ଗୋ ମୋର୍ ତାରିଣୀ ମା, ଇ ମା ଗୋ, ମା ଗୋ ମୋର୍ ତାରିଣୀ ମା, ମା ତୋର ଗୁଡ଼ି କେସି, ଆଗୋ ମା ଡାକୁଛେ ବସି, ମା ତୋର ଗୁଡ଼ି କେସି ଡାକୁଛେ ବସି, ମା ବୋଲି ଧରୁଛେ ତୋର ନାଁ। ମା ଗୋ ମୋର୍ ତାରିଣୀ ମା, ଇ ମା ଗୋ, ମା ଗୋ ମୋର୍ ତାରିଣୀ ମା। ମାମୁ ଗୋ, ସେହି ଆଜ୍ଞା ଗୁଟେ ଆସିକରି ରାଧା କଳାରେ ମୁଗ୍ଧ ହୋଇ 10 ଟଙ୍କା ଅର୍ପଣ କରିଛନ୍। ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ। ଦୁଇଟା ଗୋ ମା ଜଗତ ଜନନୀ, ଇଷ୍ଟଦେବୀ ମହାମାୟା। ବିପଦ ଆପଦ ମାଗୋ କରିଥିବୁ ଦୟା। ତୁଇ ତ ଗୋ ମା ଜଗତ ଜନନୀ, ଇଷ୍ଟଦେବୀ ମହାମାୟା। ବିପଦ ଆପଦ ମାଗୋ କରିଥିବୁ ଦୟା, ମା ତୋର କରୁଣା ହେଲେ, ଆଗୋ ମା ତୁଇ ଦୟା କଲେ। ମା ତୋର କରୁଣା ହେଲେ, ତୁଇ ଦୟା କଲେ, ଗାଉଥିମି ମୁଇଁ ଗୋ ତୋ ନାଁ। ଇ ପୂଜା ବିଧି ହେନ୍ତା ଡବକିଲା ବାବା କେତେବେଲେ ନାଇଁ ଶୁନ। ମନ୍ଦିରକେ ଯିବ ଟିକେ ଶାନ୍ତି ହିସାବେ ନାଇଁ ଗଲେ। ହେନ୍ତା ହେସି ନ ଗୋ ମାଏ, ମିଷ୍ଟେକ୍ ଠୁଟୁନା। ଆଗୋ ମାମୁ, ମା ତୋର କରୁଣା ହେଲେ, ଆଗୋ ମା ତୁଇ ଦୟା କଲେ, ମା ତୋର କରୁଣା ହେଲେ, ତୁଇ ଦୟା କଲେ, ଗାଉଥିମି ମୁଇଁ ଗୋ ତୋ ନାଁ। ମା ଗୋ ମୋର୍ ତାରିଣୀ ମା, ଇ ମା ଗୋ, ମା ଗୋ ମୋର୍ ତାରିଣୀ ମା। ଶୁନଲେ? ମା ଶୁନଲେ କେଁ ବୋଲୁଛେଁ? ତମର ମା ନାଇଁ ଶୁନଲେ। କାଁ ହେଲା ଯେ ମାମୁଁ? ବୁଆକେ ପାର ଡାକ। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ଆଗୋ ମାମୁଁ, ସତେ ଶୁନବେ ତ ପିଲା? କେ ହେବେ ଗୋ? ସତେ ବୋଲୁଛ? ମୋର୍ ବେଲକେ କେ କାଞ୍ଜ ହେଉଛ ନିଠୁର ହରି, ତମେ ତ ଦୟାର ସାଗର। ସତେ ଶୁନବେ ମାମୁଁ? ବେଲେ ଯିମା ନାଇଁ କେଁ ଗୋ ପିଲା? ହେ ଭକତ ବତ୍ସଳ ହରି, ତମେ ତ ଦୟାର ସାଗର। ହେ ଭକତ ବତ୍ସଳ ହରି, ବାରେ ହୋ କରୁଣା କର। ହେ ଭକତ ବତ୍ସଳ ହରି, ତମେ ତ ଦୟାର ସାଗର। ହେ ଭକତ ବତ୍ସଳ ହରି, ବାରେ ହୋ କରୁଣା କର। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ଆଗୋ ମାମୁଁ, ମତେ ଭେଲ ଗୁଲଗୁଲା ଭାବୁଥିବେ ପିଲା। ବହ ବୁଆ ସେମିତି ଭେଲ ଶୁନୁଥିବେ ଲୋ। ଯେ ନା ଲୋ ନନୀ। ଓ, ଓ। ହେଲେ ସେ ବାବା ଆଉ କାଣା କରିଛନ୍ ଜାନିଛ? କାଣା କରିଛନ୍ ଲୋ? ମୋର୍ ବେଲକେ କେ କାଞ୍ଜ ହେଉଛ ନିଠୁର ହରି, ତମେ ତ ଦୟାର ସାଗର। ହେ ଭକତ ବତ୍ସଳ ହରି, ବାରେ ହୋ କରୁଣା କର। ଆଗୋ ମାମୁଁ, ଶୁନୁଛନ୍ କି ନି ପିଲା? ଶୁନବେ ଗୋ, ଡାକ। ଆର୍ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା? ଆର୍ ମର ମର ଡାକୁଥିଲା ଯଶୁ ରତ୍ନାକର, ତା ଡାକକେ ଶୁଣିଥିଲ ଆହୋ ରଙ୍ଗାଧର, ପ୍ରଭୁ ଆହୋ ରଙ୍ଗାଧର। ଆର୍ ମୁଇଁ ହେନ୍ତା ପାପୀ ଗୁଟେ, କର ହୋ ଉଦ୍ଧାର, ଆର୍ ବାରମ୍ବାର ଗାଉଥିମି ମୁଇଁ ତୁମ ନାମ, ପ୍ରଭୁ ମୁଇଁ ତୁମ ନାମ। କହଇ ସନାତନ କର କରୁଣା ଦାନ, କହଇ ସନାତନ କର କରୁଣା ଦାନ। ଯଦର ବି ନାଇଁ ଶୁନଲେ କେନ୍ତା କରମି ଜାନିଛ ମାମୁଁ? ହେଟା ବି ନାଇଁ ଜାନବା। ସମର୍ପି ଦେଲି ପ୍ରଭୁ ପଞ୍ଚ ମନ ମୋର, ପ୍ରଭୁ ତମେ ତ ଦୟାର ସାଗର। ହେ ଭକତ ବତ୍ସଳ ହରି, ବାରେ ହୋ କରୁଣା କର। ମାମୁଁ ଗୋ, ବାବା ଶୁନଲେ? ଶୁନଲା ଶୁନଲା ହେନ୍ତା ଲାଗୁଛେ। ଏନ୍ତା ଲାଗୁଛେ? ନାଇଁ ଶୁନବାର୍ ତେ? ନାଇଁ ଶୁନବାର୍ ତାରି ଲାଗୁଛେ ଟିକେ ଟିକେ। ଯେ ନା ଲୋ ନନୀ। ଓ, ଓ। ତମେ କେତେ ପୀର ଭର୍ଣ୍ଣନା କଲ ବେଲେ ବାବା ଶୁନଲେ? ମୁଇଁ ଥରେ ନାଇଁ, ଦୁଇଥର ଡାକଲି ବେଲେ ପରଛା ଫିକେ ହେଇ ପଡଲେ। ଦୁଇଥର ଡାକଲେ ଯାଇକରି ବାବା ଶୁନୁଛନ୍? ହଁ, ହଁ। ଥରେ ଥି ବୋଧ ନାଇଁ ହଁ? ନାଇଁ ହଁ ଲୋ। ସତେ କେଁ? ହଁ, ହଁ। ଆଗୋ ମାମୁଁ, ଆର୍ ପାରେ ମାକେ ଡାକ ଦେମି ପିଲା, ଯଦର ବି ନାଇଁ ଶୁନଲେ, ମୁଇଁ ମୋର୍ ବାଟେ, ତମେ ତମର୍ ବାଟେ, ଆର୍ ସେ ମା ବି ତାକର୍ ମା ବାଟେ। ବେଲେ ଯିମା ନାଇଁ କେଁ? ସତେ ଯିମା ତ? ମା ଗୋ ଦଶଭୁଜା କରୁଅଛେଁ ପୂଜା। ମା ଗୋ ଦଶଭୁଜା କରୁଅଛେଁ ପୂଜା। ମା ଗୋ ଦରଶନ ଟିକେ ଦେବ ବୋଲି। ଏ ଥରେ ଦେଖା ଦିଅ ଗୋ ମା। ତୁମର ପାଦେ କରୁଛେଁ ଅଳି। ଏ ଥରେ ଦେଖା ଦିଅ ଗୋ ମା। ତୁମର ପାଦେ କରୁଛେଁ ଅଳି। ବେଲେ ଯିମା ନାଇଁ କେଁ ଗୋ ମାମୁଁ? ସତେ ବୋଲୁଛ? ଆରେ ମା ଗୋ ଦଶଭୁଜା କରୁଛେଁ ପୂଜା। ମା ଗୋ ଦଶଭୁଜା କରୁଅଛେଁ ପୂଜା। ମା ଗୋ ଦରଶନ ଟିକେ ଦେବ ବୋଲି। ଏ ଥରେ ଦେଖା ଦିଅ ଗୋ ମା, ତୁମର ପାଦେ କରୁଛେଁ ଅଳି। ଥରେ ଦେଖା ଦିଅ ଗୋ ମା, ତୁମର ପାଦେ କରୁଛେଁ ଅଳି। ମାମୁଁ ଗୋ, ଇହାଦେ ଶୁନୁଛନ୍ ତ ପିଲା? ଶୁନୁଛନ୍ ଗୋ, ଡାକ। ଆର୍ କାଣା ହେଇଥିଲା ଜାନଛ? କାଣା ହେଇଥିଲା? ଆର୍ ମହିଷାସୁରକେ ମାରିଲୁ ବୋଲି ମା, ନାମ ତୋର ଦଶଭୁଜା। ଜଗତର ଜନନୀ ମା ସିଂହବାହିନୀ, ସଂସାର ଉଡୁଛେ ଧ୍ୱଜା। ମହିଷାସୁରକେ ମାରିଲୁ ବୋଲି ମା, ନାମ ତୋର ଦଶଭୁଜା। ଜଗତର ଜନନୀ ମା। ଜେନା ଗୋ ମାମୁଁ, ସେ ବାବାକେ, ସେ ମାକେ 7 ଦିନ 7 ରାତ ଉପାସ ରହେଲେ ବି ନାଇଁ ଶୁନନ୍ ନ ପିଲା, ମୁଇଁ ଯାଉଛେଁ ନା ଗୋ ମାମୁଁ। ଆଗୋ ବାବା! ହଏ ଗୋ, ଟିକେ ଆଇଏ, ଆଇଏ। କ୍ୟା ହେଲା, କହିଏ, କହିଏ। ତୁମେ କିଏ? ମୁଇଁ ଘରର ମାଲିକେନ୍। ମାଲିକେନ୍? ହଁ। ଏ ଘର ଚଲଉଛୁ? ଏ ଘରର ଚାବି ଖୁଟି ମୋର୍ ନ ଅଛେ। ସବୁ ଏ? ହଁ। ଆହା, ଘର ଚଲଉଛୁ। ମୋର୍ ବହୁକେ ମୁଇଁ ଚଲାସି। ହେନ୍ତା କେଁ? ହଁ। ଏ ସବୁ ବଲ୍। ସବୁ ଚଲାସି, ସବୁ। ଓଲାରେ ବାରିଆଡ଼ର ପୁରା ମଠିଆ। ଉଠ ଗୋ ମୋର୍ କୁହାଖର। ତୋର ମୁହଁ ଦେଖିଲେ ଜୁଏ ନାଇଁ ରାଁଡ଼ି, ବାଁଡ଼ି, ଛାର୍ରି, ଉଆସେନ୍। ଏ ଗଜା ଭୁଇସା, ମୁଇଁ ରାଁଡ଼ି ହେଲି, ଛାର୍ରି ହେଲି, ଉଆସେନ୍ ହେଲି ଯେ ତୋର କାଁ କାଜେ ଆସି ଗଜା ଭୁଇସା? ପାଖକେ ନାଇଁ ଆଉଛେ। ପାଖକେ ନାଇଁ ଆସେ, କାଁ ହେଲା ଯେ ମୋର୍ ଘରକେ ଆସିକରି ଗଜା ଭୁଇସା? ଏଇ! ତୋର ନ ମୋର୍ କଥାବାର୍ତ୍ତା ନାଇଁ ନ। ମୋର୍ ନ ନାଇଁ ନ? ତମର ବହୁକେ କହିଦିଅ। ଯେ କାଣା କହେବୁ ମତେ କହନ ଯେ। କିଏ? ତୁଇ। ତୁଇ କହେଲେ କାଁ କରବୁ, ତୋର ନେ କାମ ନାଇଁ ବାଜେ। ମୋର୍ ନ କାମ ନାଇଁ ବାଜେ? ଯେ ନା ଲୋ ବହୁ। ଏ କାଁ ହେଲା ଲୋ ନିନି? ମାମୁଁ ଘରେ କହୁଛନ୍ କେଁ କବାର ଅଛେ ପରେ ଆସ। ଯେ ତମେ ନାଇଁ ପଚରା ତ କେଁ ମତେ କହ କାଣା କହେବ ଯେ ବୋଲି? ମତେ ସେ କବାର କରି ନାଇଁ ପାରୁ ବୋଇଲେ। ବୁଆ, ତମେ କେନ୍ କବାର ଥି ଉନା ଅଛ ଯେ ନାଇଁ ପାର? ନାଇଁ ବୋଇଲେ। କଥା କି ନାଇଁ? ମିଛା କହୁଛନ୍। ହେତିର୍ ଖରତଲକେ ପଲେଇ ଯାଉଛନ୍ କି ନାଇଁ? ଆଗୋ ମାମୁଁ, ଏଚ୍ ଉପର ଯାଇଥିଲେ ପିଲା। ତଲୁ ଉପରକେ ଯାଇଥିଲେ ଗୋ ମାମୁଁ। ଆଗୋ, ତଲୁ ଉପରକେ ତ ଗଲେ ଗଲେ। ଆଗୋ, କାଲକେ ସିନା ଖରତଲେ ଥିଲି, ଆଜ୍ ଖଟ ଉପରକେ ଚଢ଼ିଥିଲି। ଏ ଖରା ଯେନ୍ତା ବାଜଲା, ଫେର୍ ଯାଇକିରି ବାଟ ମୁହାଁ ପଡ଼ିଥିଲେ। ବାଟ ମୁହାଁ ପଡ଼ିଥିଲି ବୋ। ଯେ ଆଗୋ ମାମୁଁ, ଇ ଗଲା ଆଇଲା ବେଲେ କାଁ କରି ମତେ ଡାକ ଦେଲ ପିଲା? ତମର ନା? ହଏ, ହଏ। ଗାଁ ଟିକେ ମତେ ଦରକାର। ଏ ଗଜା ବୈଶ୍ୟା, ମୁଇଁ ତ ଟିକେ ଆଗରୁ ଆସିଥିଲି ଯେ ମୋର୍ ନାଁ, ମୋର୍ ଗାଁ, ମୋର୍ ବାପା ମା ସମକର ନାଁ କହି କରି ଗଲି। ହଁ। ଆ ଫେର୍ ମୋର୍ ବହୁଟା ତୁଇ କାଁ କରବୁ? କାଁ ବଏଲୁ? ଆମେ ଗୁଟେ ଥି ଆଡଜଷ୍ଟ ହେସୁ, ଗୁଟେ ଆଧାର କାର୍ଡେ। ମୋର୍ ନନ୍ଦ ଆର୍ ମୁଇଁ ଗୁଟେ ଥି ଚଲସୁଁ ମାମୁଁ। ଗୁଟେ ଥି ଚଲୁଛ, ହେନେ ଚଲୁଛ? ଗୁଟେ ମିଶି। ହେନେ ଚଲୁ କି ଇନେ ଚଲୁ, ଯେନ୍ଥି ହେଲେ ତ ଚଲସୁଁ। ନାଇଁ, ମୁଇଁ କହୁଛେ ହେନେ ଚଲୁଛ। ହେନେ ଚଲସୁଁ ଆର୍ ସବୁଥି ଚଲସୁଁ ଗୋ, ବାକି ଗୁଟେ ଥି ଚଲସୁଁ ମାମୁଁ। ହେନ୍ତା କେ? ହଁ। ମୁଇଁ ନାଇଁ ଜାନଥାଇ। ନି ଜାନି? ଯେ ଆଗୋ ମାମୁଁ, ଇ ଗଲା ଆଇଲା ବେଲେ କାଁ କରି ମତେ ଡାକ ଦେଲ ବୋଲୁଛେଁ? ନା, ଗାଁ ବୋଲି ଯେ। ନା ଗାଁ କହେଲେ ମତେ ଏତ୍କି ଲୁକେ ଲାଜ ନାଇଁ ଲାଗେ ପିଲା, ମୁଇଁ କାଣା ଲାଜ ଲାଗୋ? ମୁଇଁ କ୍ୟା ହେଲା ଯେ ଲାଜ ନାଇଁ ଲାଗେ ଗୋ? ମୁଇଁ ପରେ ବହ ବୁଆସନ୍ ମାମୁଁ। ଏ ମା, ବହ ବୁଆସନ୍ ଯେ ମୁଇଁ ବି ଜାନୁଛେଁ। ହଏ, ହଏ। ଯେ ନିଜର୍ ନା ନିଜେ କହେଲେ ଲାଜ ଲାଗ୍ସି କେଁ? ମାମୁଁ ଗୋ, ମତେ କେତନି କେତେ ଲାଜ ଲାଗୁଛେ ପିଲା। କାଣା କେ ଲାଜୁଛୁ? ଭେଲ୍ କିଏ କାଣା କହିଦେବା କେଁ ବୋଲୁଛେଁ। ଆଗୋ, କିଏ କାଣା ଯଦି କହିଦେଲା, ମୁଇଁ ତ ଆଘ କହେସି, ଜାନିଛୁ କି ନି ମାମୁଁ? ଯଦି ମୋର୍ ଦାଦା ପଲେ ପୁଲେ ଆସ୍ଲା, ଯେନ୍ ଲମା କେନ୍ଦୁ ବାଡ଼ି ଗୁଟେ ଆନିଥିସି ଯେ କି ନି, ମୋର୍ ବହୁକେ ଗୁଡ଼ନୁ ମୁଡ଼୍ ତକ୍ ପରଛା ପଟ୍ ପଟ୍ କରି ଛିଟେ ଦେବା। ଦାଦା ଆସୁ ନାଇଁ ଆସୁ, ଅର୍ଗାନ ମାଷ୍ଟର ଆଘ କୁଟବା। ସେମାନେ ତ ପରଛା ସେ ଅଥି ପିଟି ଦେବେ। ଆଗୋ ମାମୁଁ, ବେଲେ ମୋର୍ ନାଁ ଗାଁ କହେଲେ ପେନ୍ ଢଲେଇ ଦେବ ମନ୍ଦିରେ? ସତେ ବୋଲୁଛ? ହଁ, ହଁ। ବେଲେ ନାଁ ଗାଁ କହିଦେମି? କହିଦେ ପୁତା। ସତେ କେଁ? ହେନ୍ତା ହେଲେ ମନ୍ ଧ୍ୟାନ ଦେଇକରି ଶୁନ ଗୋ ପିଲା। ଇ ମୋର୍ ଭରା ଜବାନୀ ଦିଶୁଛେ ଗୋ କେଡ଼େ ସୁନ୍ଦର। ଓହୋ! ଇ ମୋର୍ ଭରା ଜବାନୀ ଦିଶୁଛେ ଗୋ କେଡ଼େ ସୁନ୍ଦର। ଏ କଲେ କଲେ କହୁଛେଁ ଗୋ ମାମୁଁ, ଶୁନି ଯ ଗୋ ନାଁଟା ମୋର। ଆଗୋ ମାମୁଁ, ଶୁନୁଥିବୁ କଲେ କଲେ କରି। ଏ କଲେ କଲେ କହୁଛେଁ ଗୋ ପିଲା, ଶୁନି ଯ ଗୋ ନାଁଟା ମୋର। ବେଲେ ଯିମା ନାଇଁ କେଁ? ବେଲେ ଯିମା ନାଇଁ କେଁ ଗୋ ମାମୁଁ? ଭରା ଯବନୀ ଦିଶୁଛେ ଗୋ କେଡ଼େ ସୁନ୍ଦର। ଇ ମୋର୍ ଭରା ଯବନୀ ଦିଶୁଛେ ଗୋ କେଡ଼େ ସୁନ୍ଦର। ଏ କଲେ କଲେ କହୁଛେଁ ଗୋ ମାମୁଁ, ଶୁନି ଜଗନ୍ନାଥ ମୋର। ଏ କଲେ କଲେ କହୁଛେଁ ରେ ପିଲା, ଶୁନି ଜଗନ୍ନାଥ ମୋର। ଇ ମୋର୍ ଭରା ଯବନୀ ଦିଶୁଛେ ଗୋ କେଡ଼େ ସୁନ୍ଦର। ଇ ମୋର୍ ଭରା ଯବନୀ ଦିଶୁଛେ ଗୋ କେଡ଼େ ସୁନ୍ଦର। ଏ ଧୀରେ ଧୀରେ କହୁଛେଁ ଗୋ ମାମୁଁ, ଶୁନି ଜଗନ୍ନାଥ ମୋର। ଏ କଲେ କଲେ କହୁଛେଁ ଗୋ ପିଲା, ଶୁନି ଜଗନ୍ନାଥ ମୋର। ମମତା ବୋଲି ନାଁଟା ମୋର, ବାଙ୍କୁଟି ଗ୍ରାମେ ଘର ମୋର। ମମତା ବୋଲି ନାଁଟା ମୋର, ବାଙ୍କୁଟି ଗ୍ରାମେ ଘର ମୋର। ଏ ଥାନା ଅଟେ ପାଇକମାଲ, ଜିଲ୍ଲାଟା ଯେ ମୋର୍ ବରଗଡ଼। ଏ ଥାନା ଅଟେ ପାଇକମାଲ, ଜିଲ୍ଲାଟା ଯେ ମୋର୍ ବରଗଡ଼। ଏ କଲେ କଲେ କହୁଛେଁ ଗୋ ମାମୁଁ, ଶୁନି ଜଗନ୍ନାଥ ମୋର। ଜେନା ଗୋ ମାମୁଁ। ଓ, ଓ! ମୋର୍ ନାଁ କାଁ ଶୁନଲ? ଇନା ନାଇଁ ମନକେ ଗଲା। ଇନା ମନକେ ନାଇଁ ଗଲା? ଓଏ। ତୁଇ ତ ଗଜା ବଇସା ନାଁ କହ ବୋଇଲୁ। ମୋର୍ ବହୁ କେଡ଼େ ସୁନ୍ଦର ତାହାକର୍ ନାଁ କହେଲେ। ହେଥିର୍ ଲାଗି ନାଇଁ କହେ ବୋଲୁଥିଲେ। ତୋର୍ ବହୁ ଏଡ଼କି ଥିଲା। ହଁ, ହଁ। ତାର ତାକର୍ ହେନେ। କେନେ? ପାଇକମାଲ, ପାଇକମାଲ। ହଁ, ହଁ। ଡେଲି ଯାଇଛେଁ, ଡେଲି ଆଇଛେଁ। ସବୁଦିନ ଯାଇଛ? ତୋର୍ ବହୁ ବି ଉମରେ ଥିବା ପଚରେ ଯାଏ, ଥରେ ଅଧେ। ସତେ କେ ମାମୁଁ? ଯେ ହେ ନା ନାଇଁ ଚଲେ। କେନ୍ ନା ଚଲବା ମାମୁଁ? ଇନଟା। ଇନଟା କହେଲେ ଛାଡ଼ିଦେବ? ହୋ, ହୋ! ମୋର୍ ମାମୁଁ ତ କୁକୁରା ମଡି ମୋର୍ ଲାଲା ଲେଖା ହଉଛନ୍, ନା ଗୋ? ମଡି ଧରିଛେ। ଆଗୋ ମାମୁଁ, ମୋର୍ ଅରିଜିନାଲ ନାଁ ଗା କହିଦେଲେ ମତେ ଛାଡ଼ିଦେବ। ଆଗୋ ମାମୁଁ, ହେନ୍ତା ହେଲେ ମୋର୍ ନାଁ ଗା କହିଦଉଛେଁ ପିଲା, ମନ୍ ଦେଇକରି ଶୁନ ଗୋ ମାମୁଁ। ଆଗୋ ମାମୁଁ, ଯେ ଜନମ୍ ନାଇଁ ହେଲେ, ତାର୍ ନାଁ କେନ୍ ଆଡୁ କହେବେ ପିଲା? ବେଲେ ମୁଇଁ କେନ୍ତା କରି ଜନମ୍ ହେଇଥିଲି ଯେ ସେ କଥା କହିଦେମି। ତାର୍ ପରେ ମୋର୍ ନାଁ ଗା ନିକେ ଯିମା ମାମୁଁ। ବେଲେ ଯିମା ତ। କମଳରୁ ଜନ୍ମ ମୋର ମା। କମଳରୁ ଜନ୍ମ ମୋର, ମୁଇଁ କାଳିନ୍ଦୀ ମନୁ। ମାମୁଁ ଗୋ, ମୁଇଁ କାଳିନ୍ଦୀ ମନୁ। ଆର୍ ମୁଇଁ ରଜା ଘରର୍ ଝିଟେ। ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘରର୍ ଝିଟେ। ମତେ ନାଇଁ ଭୁଲବ ମନୁ। ଆଗୋ ମାମୁଁ, ଆମେ ଦୁଇଟା ରଜା ଘରର୍ ଝି ବହୂ ମାମୁଁ, ଆମକୁ ନାଇଁ ଭୁଲବ ପିଲା। ମନେ ପଡ଼ିଗଲା, ଜନା ପଡୁଛେ। ଯାଇଛେ। ହେନ୍ତା କେଁ? କେନ୍ତା କଲେ ରଜା ଘରର ଝି ରେ ମା, ତତେ ଛି ହଉଛେ କେଁ? ବେଲେ ଯିମା ନାଇଁ କେଁ ମାମୁଁ? ହେଟା ଯେନ୍ତା ଯେ ବଡ଼ ଘର ପୁଡ଼ ଭୁଏଁ। ମୋର୍ ନନ୍ଦକେ ହେନ୍ତା କେନ୍ତା କହେସ ମାମୁଁ? ତିନ୍ ବାଲ୍ଟିନ୍ ଗୁରସ୍ ଦଉଛେ। ହେନ୍ତା କେଁ? ତତେ ସରମ୍ ନାଇଁ ଗଜା ବଇସା। କମଳରୁ ଜନ୍ମ ମୋର, ମୁଇଁ କାଳିନ୍ଦୀ ବନୁ, ମାମୁଁ ଗୋ ମୁଇଁ କାଳିନ୍ଦୀ ବନୁ। ଆର୍ ମୁଇଁ ରଜା ଘରର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘରର ଝିଟେ, ମତେ ନାଇଁ ଭୁଲବ ମନୁ। ବୁଢ଼ାକେ ଢୁକ୍ ବୋଲସି ଗଜା ବଇସେ। ଆଃ, ଢୁକିଆ। ଆଗୋ ମାମୁଁ, କମଳ ହଉଛେ ଗୁଟେ ପଦ୍ମ। ହଁ। ସେ ପଦ୍ମ ପାଖୁଡ଼ାନୁ ମୁଇଁ ଜନ୍ମ ହେଇଥିଲି ମାମୁଁ। ହଁ। ଆର୍ କାଣା ହେଇଥିଲା ଜାନିଛ? କାଣା ଗୋ? ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ମା, ଯଜ୍ଞ ଏକ କଲେ ପୁଣ। ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ମାମୁଁ ଗୋ, ସେ ବୃଷଭାନୁ ରାଜା ଘରେ ଯେନ୍ ଯଜ୍ଞ କରିଥିଲେ, ସେ ଯଜ୍ଞ ନା କାଣା ଥିଲା ଜାନିଛ? କାଁ ଯଜ୍ଞ ଗୋ? ତମେ ନାଇଁ ଜାନବା? ନାଇଁ କହେଲେ କାଣା କେ ଜାନମି? ସତେ କେଁ? ଓଏ! ପୁତ୍ରେଷ୍ଟି ଯଜ୍ଞ ବୋଲିଣ, ପୁତ୍ରେଷ୍ଟି ଯଜ୍ଞ ବୋଲିଣ। ତା ନାମ ମାମୁଁ ଗୋ, ତା ନାମ ମାମୁଁ। ଆର୍ ମୁଇଁ ରଜା ଘରର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘରର ଝିଟେ, ମତେ ନାଇଁ ଭୁଲବ ମନୁ। ଏ, ବାମୁଲ ଦିନେ ପୁଅର ଦଶା। ହଁ, ହଁ। ବାମୁଲ ଦିନେ ପୁଅର ଦଶା। ହାୟ, ହାୟ। ରାଣୀ ମାଟିର ବନ୍ଧନା ବସା। ଇ ସବୁବେଲେ ତୁଇ ରାଣୀ ମାଇଝି କେନ୍ତା ବୋଲୁଥିସୁ ଗୋ? ମୋର୍ ନନ୍ଦ କାଣା ରାଣୀ ଓ? ତୋର୍ ନନ୍ଦ ପଛେ ଲଗା ଚୁଡ଼ି ପିନ୍ଧି କରି ଏଇଟା ଗଜା ପଇସା ରାଣୀ ବୋଲୁଥିସି। ତୋତେ ରାଣୀ ବଏଲି। କାହାକେ ସାନା ବଏଲୁ? ଡାଇଲଗ ମାରବୁ। ହଁ। ବୁଝେଇ ନାଇଁ ପାରଲେ କେସ୍ ହେସି। ସତେ କେ ମାମୁଁ? ଆ ଦେଖ ତ। କାଣା ଗୋ? ଆଘ ପିଲା ବେଲେ ଥିଲି ମିକ୍ସଚର ପାର୍ଟି। ହଁ। ମୁଇଁ ବି ପଡ଼ାନେ ନାଚିକେ ଯାଇଛେଁ। ସତେ କେ ମାମୁଁ? ହଏ, ହଏ। ସେ ଛେତକାଟା ଥି କେସ୍ ହେଇଥିଲା। ହେବା ନାଇଁ। ଜାନଲୁ କାଁ? ହେବା ନାଇଁ ମାମୁଁ। ଆଗୋ! କେଁ ହେଲା ଗୋ? ବାମନ ଦିନେ ପୁଅର ଦଶା। ହେ। ରାଣୀ ମାଝିର ବନ୍ଧନା ବସା। ସତେ କେ ମାମୁଁ? ଡାଇଲଗ ମାରବୁ। ବୁଝେଇ ନାଇଁ ପାରୁଥିଲେ ନାଇଁ କହେବୁ। ହଁ ଯେ, ହେଟା ଟିକେ ବୁଝେଇ ନାଇଁ ଦେନ ଯେ। ଇନ୍ଦ୍ରଜିତ ମରି ଯାଇଥିସି। ହଁ, ହଁ। ତାର ଦଶା ଦିନେ ଦିନେ ହଁ। ରାବଣ ମରସି। ସତେ କେ ମାମୁଁ? ରାମାୟଣ ପଢ଼ି ଦେଖବୁ। ହଁ, ହଁ। କିଏ ରାଣୀ ହେଲୋ? ମନ୍ଦୋଦରୀ ହେସି ଗୋ। ବିଭୀଷଣ କାହାର ପକ୍ଷେ ଥିସି? ରାମର ପକ୍ଷେ ଥିସି। ରାମର ପକ୍ଷେ। ହଁ, ହଁ। ଲାଷ୍ଟରେ ମରିଗଲେ ପଛେ ଆଏସି। ପଛେ ଆଏସି ବଲ୍। ପ୍ରଭୁ, ଯେତେ ମନା କଲୁ ମୋର୍ ଦଦା ନାଇଁ ମାନଲା। ସଲା ଠାକ୍ ଠିକ୍ ମାଇକିନା ଗୁଟେ କଲେ ଏଡ଼େ ବଡ଼ କୁଟୁମ ସର୍ବନାଶ। ସର୍ବନାଶ ହେଇଗଲା ବଲ୍। ଇ ବୟସେ ମୋର୍ ବହୁ ଏଡ଼େ ଅବସ୍ଥା ବେଲେ। ଏ ଗଜା ବଇସ୍ୟା, ମୋର୍ ଦାଦା ଅଛେ ତାଲି। ଆଡଜଷ୍ଟ ହେମି କାଁ? ତତେ ସରମ୍ ନାଇଁ ଗଜା ବଇସ୍ୟା? ଏ, ଡେଲି ବି ଆଡଜଷ୍ଟ ହଉଛେ ଯେ। ତତେ ସରମ୍ ନାଇଁ ଗଜା ବଇସ୍ୟା? ଯେନ୍ ଗାଁ ଗଲେ ଜାଗା ଉଡ଼ି ଉଡ଼ି ଭିତରେ ଆଡଜଷ୍ଟ ହେଇଯାଉଛନ୍। ତତେ ସରମ୍ ନାଇଁ ଗଜା ବଇସ୍ୟା? ଏ, ବାପ ମଲା ଯେ ପୁଅର ଦଶା। ହଁ, ହଁ, ହଁ। ରାଣୀ ମାଝିର ବନ୍ଧା ବସା। ହଁ, ହଁ। ଦିଅର ସାଙ୍ଗେ ବାଇ। ହଁ। ଲଙ୍କାଗଡ଼ର ବକା କଥା ବାଣୀ ନେଇଛି ଚମକି ଚାଲବୁ ନେଇ। ଦେଖ ତ ଖାଇ ଯେ। ଏ, ଖାଁ ଚମକି। ବଦଲି। ହଁ? ହଲେ ଚାଲୁଛୁ ଅଣ୍ଟା। ଚାଲମି ନାଇଁ। ଦାନ୍ତୁନକେ ଛାଡ଼ି ଦେଇକିରି ବାଣୀ ନନି ତୁଇ ଖଉଛୁ ତେତେଲ ଖଟା। କୋ ଦାନ୍ତୁନ କାଏଁ ଯେ ଖାଏମୁ ଗୋ? ଯେନ୍ ନିକେ ଗଲେ ପାନ୍ ଖଲ ଖଲ କରି। ଯେନ୍ ନିକେ ଗଲେ ତରକାରୀ ଆର୍ ଦାଲ ଦଉଛନ୍ ହୋ। ନା ବୋ। ଆର୍ ତରକାରୀ ଦାଲ ଥି ଆଡ଼େ ଯାସ ମାମୁ, ଆର୍ କିଛି ନାଇଁ। ଯେ ନାଇଁ, ଲେମ୍ବୁ ଟିକେ ନି ହେଲେ ବିଚରି ଖାଇ ନାଇଁ ପାରେ। ଆଗୋ, ତୁଇ ଦିନକ ଗୁଟେ ଲେଖା ଦେବୁ ତ। ଧନ୍ୟ, ଧନ୍ୟ ଇ ମୋର୍ ନାତି ବୋଲି ଆଡଜଷ୍ଟ କରିକିରି ବିଚରିକେ ଚଲଉ। ଲେମ୍ବୁ ଗୁଟେ ଗୁଟେ ଆନି ଦେଇଛେ ବଲ୍। ମାମୁଁ ଗୋ, ସେ ବୃଷଭାନୁ ରାଜା ଘରେ ସେ ପୁତ୍ରେଷ୍ଟି ଯଜ୍ଞ କରି କରି ମତେ ପେଇଥିଲେ ମାମୁଁ। ହଁ, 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 ଜାନଲି ଗୋ। ସେ ଯଜ୍ଞ କେତେ ଦିନ କରାଯାଏସି ଜାନିଛ? କେତେ ଦିନ? 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ମା, ଯଜ୍ଞରେ ଦେଲେ ଆହୁତି। ଯଜ୍ଞ ଶେଷେ ସେ ଭୂମିକୁ, ଯଜ୍ଞ ଶେଷେ ସେ ଭୂମିକୁ ଶୋଧିଲେ ଭାନୁ ଗୋ, ଶୋଧିଲେ ଭାନୁ। ଆର୍ ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। କାନା ନା ଖର୍ଚ୍ଚା କର। କ୍ୟା ହେଲା ଯେ କରମୁ? କାନା ନା ଖର୍ଚ୍ଚା କର। ନାଇଁ କରୁଁ ତ। ଘର ଦୁଆରକେ ପରଛା କର। ମୋର୍ ବୋହୂ ଅଛନ୍ ଯେ ସଫା କରବେ ନା। ଏ ନନି କଲକତି। ଖୋ, ଖୋ। ତୁଇ ସପନ ଭେଲୁ ବଦଲାତି। ଦେଖମି ନାଇଁ। ଦେ ଗୁପାର ବାଣୀ ନନି ଲୋ, ହିଟି ଗଲା ତୋର ବଲ ଖୁପା। ଖୋ, ଖୁପା ଲଟକିଛେ ଦେଖୁଛୁ କି ନାଇଁ? ଜାନଲି ନ ମୁଇଁ, ଚିହ୍ନଲି ନ। ଜାନୁ ଥା, ଚିହ୍ନୁ ଥା। ତୁଇ ପେର ମାରି ଓତ୍କାଟା। ତୁଇ ତ ଗୋ ମାମୁ ପକାଲାଟା। ଏ, ଫୁଟଫୁନି ଦିନେ ପଡଲା ପିଠା। ଛେତକାଟା। ଆଗୋ, ହେ ଛେତକାଟା ବେଲେ କାଣା ଗୋ? ଛେତକା କାଣା ନାଇଁ ଯା। ଏ ହେ! ଟଠା ପିଠା ବଠାଟା। ହେ, ହେ। ହଁ, ହଁ, ହଁ। ପୁଅମାନଙ୍କର ଲାଗି। ସତେ କେଁ? ଚକଲି ପିଠା ନକଲିଟା। ହେ, ହେ। ପରା ପାଟକର ଲାଗି। ଇସ୍, ଯେତ୍କି ଅଛନ୍ ସମକର ଲାଗି। ଆମର୍ ଅମରରେ ପିଠା ମିଲୁଥିଲା, ତମର ଅମରରେ ଦେଖା ନାଇଁ। ଦେଖା ନାଇଁ ବୋ। ତେଲେନ ପିଠା ପତର ଛପା। ସତେ କାଁ ମାମୁ? ସକାଲ ପାଇଲେ କାଠି କରିକିରି ଆଇବୁ। ଗୁଟେ ଠୁସା ଧରେଇ ଦେବେ ବେଲେ, ବେଲେ ଭାତ ନାଇଁ ହେଲେ ବି ଚଲିଯିବୁ। ଚଲିଯିବୁ। ହେତି ଆଡଜଷ୍ଟ ହେଇଯାଉଥିଲୁ ଗୋ। ବଡ଼ିକେ ଟିକେ କାମୁଡ଼ି ଦେ। ଗଜା ପଇସା ତୋର ଥି ତ କିଛି ନାଇଁ ନା ଗୋ, ଆ ଦେ ଲଟକି ଗଲାନ ଏଟା। ନିଥରି ଗଲାନ ସବୁ ଯାକ। ନାଇଁ ନିଥରିବାର୍ ଟା। ନିଥରି ଗଲାନ ଗୋ। ଏତ୍କି ଦିନ ତକ୍ ତୋର ଜୀବନ ନାଇଁ ରହେ। ସତେ କେଁ ମାମୁ? ତୁଇ ସରିଯିବୁ ଅଧା ବାଟେ। ହଁ। ଏ ହେ! ଜାନଲି ନ ମୁଇଁ, ଚିହ୍ନଲି ନ। ଜାନୁ ଥା, ଚିହ୍ନୁ ଥା। ଅର୍ଥା ପିଠା ସରସାଟା। ହଁ, ହଁ। ବୁଆ ବୁଆ ସେନର୍ ଲାଗି। ସତେ କେଁ? ନୂଆ ନୂଆ। ହଁ, ହଁ। ତୁଇ ବୁଆସାନ୍ ଯାଇଛୁ କି ନି? ସତେ ଗୋ ମାମୁ। ଅର୍ଷା ପାଗ ହେଇଛେ ବେଲେ ତୋର ମନଟା ଟକ୍ ଟକ୍ ହେଇଯାଉଥିବା ବୋ। ହେନେ ଥିବା ନ। ହେନେ ଥିବା। ହେ, ହେ, ମୁଇଁ ଜାନୁଛେଁ। ହେ, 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 ହେନେ ଥିବା। ହେ, ହେ, ହେନେ ଅଛେ। ସତେ କାଁ ମାମୁ? କାଇଁ ରେ? ବେଲେ ନି ଖାଇଲେ, ତୁଇ ନି ଖାଇଲେ, ସେ ନି, ସେ ନି ଖାଇଲେ, ତୁଇ ନି। ତୁଇ ଇତିର୍ ବାଦେ କାଁ ଯେ ପଡ଼ିଛୁ ଗଜା ବଇସିଆ? ଏ ହେ, ଘୁଡ଼ା ଘର। ବୁଲେଇ ଦେସି ତ। ଆଗୋ ମାମୁଁ, ଆଗୋ ମାମୁଁ, ଆର୍ କାଣା ହେଇଛେ ଜାନିଛ? ଆଗୋ ତୁଇ ଏନ୍ତା ହେବୁ? ସେ ଯଜ୍ଞ 7 ଦିନ ଆର୍ 7 ରାତ କରାଯାଇଥିଲା ମାମୁଁ। ସେ ଯଜ୍ଞ ସରଲା ବେଲକେ ସେ ଯଜ୍ଞକେ ଭାନୁ ଶୋଧିଥିଲେ। ଆରୁ କାଣା ହେଇଥିଲା ଜାନିଛ? ଶୋଧିବା ବେଳରେ ଜାଣ ମହାତେଜ ଜ୍ୟୋତି ଜନ୍ମ ଗୋ, ମହାତେଜ ଜ୍ୟୋତି ଜନ୍ମ। ଶୋଧିବା ବେଳରେ ଜାଣ ମହାତେଜ ଜ୍ୟୋତି ଜନ୍ମ, ମହାତେଜ ଜ୍ୟୋତି ଜନ୍ମ। ଶେଷ ଜାଣ ଜନ୍ମ ମୋର, ଶେଷ ଜାଣ ଜନ୍ମ ମୋର। ମୁଇଁ ରାଧା ତେଣୁ ଗୋ, ମୁଇଁ ରାଧା ତେଣୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, ଇଟା ମୁଇଁ କହୁଛେଁ ବୋଲି ନାଇଁ ଭାବବ ପିଲା। ଓହୋ! ଇଟା କିଏ କହୁଛନ୍ ଜାନିଛ? କିଏ କହୁଛନ୍, ତମର ଗୁରୁ? ଆମର ଗୁରୁ ବିପିନ ଜାଲ ମାମୁଁ। ଆଚ୍ଛା, ଆଚ୍ଛା। ଆର ଅଧମ ବିପିନ ଭାଷ୍ୟ ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ଅଧମ ବିପିନ ଭାଷ୍ୟ ନ ଧରିବ ମୋର ଦୋଷ, ମା ନ ଧରିବ ମୋର ଦୋଷ। ବୁଝାଇ କହିଲି ଏହା, ବୁଝାଇ କହିଲି ଏହା, ପଦ୍ମ ପୁରାଣୁ ଗୋ, ପଦ୍ମ ପୁରାଣୁ। ଆର୍ ମୁଇଁ ରଜା ଘରର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘରର ଝିଟେ, ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, ହେଲା କାଁ ପିଲା? ଇଟା। ହଁ ଗୋ। ଇଟା ଗଲା ଗୋ। ଇଟା କେନ୍ଟା ରହେଲା? ଇଟା ଗୁଟେ ପ୍ରକାର ଗଲା। ଇଟା ଗୁଟେ ପ୍ରକାର ଗଲା। ତମର ବହୁକେ କହେବ ଯ। କାଣା କହେମି ଗୋ? ଚାରି ଯୁଗର ନା କହେବ। ଚାରି ଯୁଗର ନା କହେଲେ ଯାକି। ହଁ। ଗଜା ଗଜା ଆସିଲେ ଚାରି ଯୁଗକେ ପଲେଇ ଯାସି କାଁ ଗୋ? ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁନ ଗୋ ପିଲା। ହେ କନକ ମୁକୁଟ କାନ୍ତି ନୀଳ ଦାସୀ ବିଧାତ୍ରୀ କର ଦ୍ରୁତ କିଙ୍କଣୀ ପଦ ଜଙ୍ଗା। ରା ହେଲା ଯେ ରଶ୍ମି, ଆର୍ ସୂର୍ଯ୍ୟର ତେଜ ଅଧିକ ହେବାରୁ ମାମୁଁ, ଦୁର୍ବାସା ଋଷି ନାମ ଦେଲେ ପିଲା ରାଧିକା। ମାମୁଁ ଗୋ, ଆର୍ ବି କହେସନ୍ ରାଧା। ଶ୍ଲୋକ ହିସାବେ ଟିକେ ବୁଝି ନାଇଁ ପାରେ ଗୋ। କେନ୍ତା ହିସାବେ ବୁଝସ ସିନେ ମାମୁଁ? ପଦ ଆକାରେ। ପଦ ଆକାରେ ଗଦ ଗଦ କରି ବୁଝେଇଦେଲେ ବୁଝସ। ଗୁଟା ଗୁଟା କରି, ଗୁଟା ଗୁଟା କରି ବୁଝାଲେ। ପଟା ବି ଭାଙ୍ଗି ଯାଉ ବୋଲେ। ହଁ। ଆମର କାଁ ଯିବା ମାମୁଁ, ମ୍ୟାନେଜର ଅଛେ ନ। ଆମର କାଁ ଯିବା, କମ୍ପାନୀରେ ଯିବା। କମ୍ପାନୀରେ ଯିବା। ଆଗୋ ମାମୁଁ। ଆଗୋ ମାମୁଁ, ବେଲେ କହିଦେମି ନାଇଁ କେଁ? ହଁ। ମାମୁଁ ଗୋ, ମୋର ନାମ ରାଧିକା ରାଜକୁମାରୀ। ପିଲା ଗୋ, ମୋର ନାମ ରାଧିକା ରାଜକୁମାରୀ। ଗୋପେ ସୁନ୍ଦରୀ। ମୁଇଁ ଅବତାରୀ। ମାମୁଁ ଗୋ, ମୋର ନାମ ରାଧିକା ରାଜକୁମାରୀ। ପିଲା ଗୋ, ମୋର ନାମ ରାଧିକା ରାଜକୁମାରୀ। ହୋ, ହୋ! ମାମୁଁ ଗୋ! ଓ! ସତ୍ୟ, ତ୍ରେତୟା, ଦ୍ୱାପର, କଲି ବୋଲି ଚାରିଟା ଯୁଗ ଅଛେ ମାମୁଁ। ହଁ, ହଁ, ହଁ। ସର୍ବପ୍ରଥମେ କେନ୍ ଯୁଗ ଆସବା ପିଲା? ଓଏ! କେନ୍ ଯୁଗ ଆସବା ବୋଇଲେ? ପହଲାରୁ ସତ୍ୟ। ସତ୍ୟ ଯୁଗେ କାଁ ହେଇଥିଲା ଜାଣିଛ? କାଁ ହେଇଥିଲା? ସେ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ଜଳରୁ ହେଲି ଜନମ। ବରୁଣ ମୋ ପିତା, ଗଙ୍ଗା ଦେବୀ ମାତା, ଶୁଣ ହେ ସୁଜ୍ଞଜନ। ବରୁଣ ମୋ ପିତା, ଗଙ୍ଗା ଦେବୀ ମାତା। ବରୁଣ ମୋ ପିତା, ଗଙ୍ଗା ଦେବୀ ମାତା, ତାଙ୍କର କୁମାରୀ। ମାମୁଁ ଗୋ, ମୋର ନାମ ରାଧିକା ରାଜକୁମାରୀ। ପିଲା ଗୋ, ମୋର ନାମ ରାଧିକା ରାଜକୁମାରୀ। ମାମୁଁ ଗୋ, ସତ୍ୟ ଗଲା, ତାରପରେ ଆସଲା କାଣା ପିଲା? ଦ୍ୱାପର। ଗାଁଡ଼ ଶୁଆ, ସୁନେ ସୁତରେ ଅଛୁ। ସତ୍ୟ ଗଲେ ଦ୍ୱାପର ଆଏସି। ହଁ, ତ୍ରେତୟା ବୋଲଛୁ। ଗାଁଡ଼ ଶୁଆ, ତ୍ରେତୟା ଆଏସି। ମାମୁଁ ଘରର ସରକେ ସୁତ ନାଇଁ ଆର୍ ତେଲ ଘିନି ଗଲେ ଭୂତ ନାଇଁ, ତମର ଭୂତଲ ଅଛେ ଛୁଟନି ମାମୁଁ, ଟିକେ ସୁରେ ସୁତରେ ଚାଲ। ନାଇଁ, ମୁଇଁ ହିଆଡ଼େ ମନ ଦେଇছিନି। ପଡ଼ିଆ ପଡ଼ି ଯାଉଛେ ମାମୁଁ। ଓଏ! ଟିକେ ସୁରେ ସୁତରେ ଚାଲ ମାମୁଁ। ସତ୍ୟ ଗଲେ, ତାରପରେ ଆଏସି ତ୍ରେତୟା। ତ୍ରେତୟା ଯୁଗେ କାଁ ହେଇଥିଲା ଜାଣିଛ? ତ୍ରେତୟା ଯୁଗରେ ଜାଣ ଭୂମିରୁ ହେଲି ଜନମ ଗୋ, ସୀତା ବୋଲି ମୋର ନାମ। ତ୍ରେତୟା ଯୁଗରେ ଜାଣ ଭୂମିରୁ ହେଲି ଜନମ ଗୋ, ସୀତା ବୋଲି ମୋର ନାମ। ଜନକ ମୋର ପିତା, ବସୁଧା ମୋର ମାତା। ଜନକ ମୋର ପିତା, ବସୁଧା ମୋର ମାତା, ତାଙ୍କର କୁମାରୀ। ମାମୁଁ ଗୋ, ମୋର ନାମ ରାଧିକା ରାଜକୁମାରୀ। ମୋର ନାମ ରାଧିକା ରାଜକୁମାରୀ। ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ବି ଗଲା, ତାରପରେ ଆସଲା କାଣା ପିଲା? ଦ୍ୱାପର। ଦ୍ୱାପର ଯୁଗେ କାଁ ହେଇଥିଲା ଜାନିଛ? କାଣା ହେଇଥିଲା? ହେଟା ବି ତମେ ନାଇଁ ଜାନି। ଓହୋ! ବେଲେ କହି ଦଉଛେଁ ଗୋ ମାମୁଁ, ମନ ଧ୍ୟାନ ଦେଇକରି ଶୁନ। ଚାଲୁ। ଆର୍ ଦ୍ୱାପର ଯୁଗରେ ସୁପ୍ରଭା ଗର୍ଭରେ ମୁଇଁ 10 ମାସ ରହିଥିଲି। ଦ୍ୱାପର ଯୁଗରେ ସୁପ୍ରଭା ଗର୍ଭରେ ମୁଇଁ 10 ମାସ ରହିଥିଲି। ବୃଷଭାନୁ ଘରେ ବଢ଼ିଲି, ସେଠାରେ ନାମ ଦେଲେ ରାଧା ବୋଲି। ଶୁଣ ଶୁଣ ଲୋ ନନୀ, ଶୁଣ ଶୁଣ ଲୋ ନନୀ, ଇଟା ଦ୍ୱାପର ଯୁଗର କାହାଣୀ ଯେ। ଦ୍ୱାପର ଯୁଗର କାହାଣୀ ଯେ, ଶୁଣ ଶୁଣ ଲୋ ନନୀ, ଶୁଣ ଲୋ ନନୀ। ମାମୁ ଗୋ, ଦ୍ୱାପର ବି ଗଲା ପିଲା। ହଁ। ତାରପରେ ଆସଲା କାଣା? କଲି, କଲି, କଲି। ତତେ ଆମର ମଙ୍ଗଳା କୁଠିରି ଦେମୁ ବୋଲି। ମତେ ନାଇଁ ଦେବୁ, ଡେଲି ହେତାକେ ଦଉଛୁ, ହେନେ ଦେବୁ। ହେନେ ଦେମି? ହଁ। ତତେ ଦେଲେ ନି ଚଲେ। ମତେ ଖାଲି ତୁଇ ତ ହେନକେ ନିଘା କରିଛୁ। କେନ୍ତା ସିନେ ମାମୁ, ସେ ସେଥି ନା ଗାଁ ପଚରଉଛ? ହଁ? କେନ୍ତା ସିନେ ସେ ସେଥି ନା ଗାଁ ପଚରଉଛ? ସେ ସେଥି ନାଇଁ ପଚରାମି ଆର୍ ଛାଡ଼ି ଦେମି ଗାଁ। ହେନ୍ତା କେଁ? ହଏ! ବେଲେ ଇ କଲି ଯୁଗେ କାଁ ହେଇଛେ ଜାନଛ ମାମୁ? ହଏ! ଆରେ କଲି ଯୁଗରେ କଳ୍କୀ ଅବତାରେ ଗୋ ନୀଳାଞ୍ଚଲେ ମୋର ଧାମ। ଏ କଲି ଯୁଗରେ କଳ୍କୀ ଅବତାରେ ଗୋ ନୀଳାଞ୍ଚଲେ ମୋର ଧାମ। ନେପାଳ ମଠରେ ଖଡ଼ଗ ଜାତ ହେଲା ମାର ହୋଇ ବିପୁଣ। ଶୁଣ ମାମୁ ଗୋ ଶୁଣ, ଶୁଣ ମାମୁ ଗୋ ଶୁଣ, କହିଦେଲି ଚାରି ଯୁଗ ଜନ୍ମ ଯେ, କହିଦେଲି ଚାରି ଯୁଗ ଜନ୍ମ ଯେ, ଶୁଣ ମାମୁ ଗୋ ଶୁଣ, ମାମୁ ଗୋ ଶୁଣ।